ନମସ୍କାର, ନିତା ସିଲେଇ ଚ୍ୟାନେଲ୍‌କେ ସମସ୍ତଙ୍କୁ ସ୍ୱାଗତ ଜଣାଉଛେଁ। ଆଜି ଆମେ 37 ସାଇଜ୍‌ର ଡବଲ୍ କଟୋରୀ ବ୍ଲାଉଜ୍‌ର କଟିଂ କରବାଟା ଶିଖ୍ମା। ଆଗରୁ ବି ବହୁତ ଗୁଡ଼େ ଭିଡ଼ିଓ କରା ହେଇସାରିଛେ, ଯେନ୍ ମାନେ ନାଇଁ ଦେଖବାର୍, ଡେସ୍କ୍ରିପସନ୍‌ରେ ଲିଙ୍କ୍ ଦେଇଦେମି, ଯାଇକିନା ଦେଖିନଉନ୍। ସ୍କ୍ରିନ୍‌ରେ ଦିଆଯାଇଥିବା ମେଜରମେଣ୍ଟ ହିସାବେ ଆମେ ବ୍ଲାଉଜ୍‌ର କଟିଂ କରବାଟା ଶିଖ୍ମା। ଫାର୍ଷ୍ଟ ଆମେ ଅସ୍ତରକେ କାଟିଦେମା, ତାପରେ ଆମର୍ କାଟି ସାରଲା ପରେ ଆମର୍ ମେନ୍ କପଡ଼ାକେ ଆମେ ରଖିକରି କାଟିଦେମା। ଯେନ୍ ଜାଗାରେ ବି ବୁଝି ନାଇଁ ପାରଲେ, ମୋର୍ ଇ ଭିଡ଼ିଓରେ କମେଣ୍ଟ କରି କରି ଜଣାଲେ, ମୁଇଁ ତାର୍ ସଲ୍ୟୁସନ୍ ନେକ୍ସଟ ଭିଡ଼ିଓରେ ନେଇକରି ଆସ୍ମି। ଆସୁନ୍ ଷ୍ଟାର୍ଟ କର୍ମା। ଫାର୍ଷ୍ଟ ଆମେ କାଁ କର୍ମା, ଅସ୍ତରକେ ଟୁ ଫୋଲ୍ଡ କରି କରି ରଖିଦେମା। ଗୁଟେ ସାଇଡ଼୍ ଖୁଲା ଥିବା ଆଉ ଗୁଟେ ସାଇଡ଼୍ ଥିବା ଆମର୍ ବନ୍ଦ। ଯେନ୍ ସାଇଡ଼୍‌ରୁ ବନ୍ଦ ଥିବା, ସେ ସାଇଡ଼୍‌ରୁ ଆମେ ମାର୍କିଂ କରବାଟା ଷ୍ଟାର୍ଟ କର୍ମା। ବ୍ଲାଉଜ୍‌ର ଲେନ୍ଥ ହଉଛେ 14 ଇଞ୍ଚ, ତ ତାକେ ଆମେ 1 ଇଞ୍ଚ ପ୍ଲସ୍ କରି କରି 15 ଇଞ୍ଚରେ ଗୁଟେ ମାର୍କ ଦେମା। ଯେନ୍ ମାନେ ଯଦି ସାଧା ବ୍ଲାଉଜ୍ କରବା ଲାଗି ଚାହୁଁଥିବେ, ତ 1 ଇଞ୍ଚ ଏକ୍ସଟ୍ରା ବଦଳରେ 1.5 ଇଞ୍ଚ ଏକ୍ସଟ୍ରା ନେଇଯିବେ। କାଁ ଯେନେ ସେନେ ଆମର୍ ଫୋଲ୍ଡିଂ ହେସି। ତ ଇ ଯେନ୍ ବନ୍ଦ ହେଇଛେ, ସେ ସାଇଡ଼୍‌ରୁ ଆମେ ମାର୍କିଂ କରବାଟା ଷ୍ଟାର୍ଟ କର୍ମା। ଇ ସାଇଡ଼୍‌ରୁ ଆମେ 1.7 ଇଞ୍ଚରେ ଗୁଟେ ମାର୍କ ଦେଲି ଆଉ 3.2 ଇଞ୍ଚରେ ଗୁଟେ ମାର୍କ ଦେଲି। ଆମର୍ ଟୋଟାଲ୍ ହଉଛି 5.2 ଇଞ୍ଚରେ ଗୁଟେ ମାର୍କ ଦେଲା। ଇଟା ହଉଛି ଆମର୍ ସୋଲ୍ଡର। ଦେଖୁନ୍, ମୁଇଁ ଲେଖିକିନା ଦେଖେଇ ଦଉଛେ। ସୋଲ୍ଡର ହଉଛି ଆମର୍ 5.2 ଇଞ୍ଚ ଆଉ ଡାଉନ୍ କରି କରି ନେଇଗଲି 5.2 ଇଞ୍ଚ। ଏତ୍କି କଲେ ଆମର୍ ଆର୍ମହୋଲ୍ ପୁରା ପରଫେକ୍ଟ ଆସିଯିବା। ଯେନ୍ ମାନଙ୍କର୍ ଆର୍ମହୋଲ୍ ଟିକେ ବଡ଼୍ ଅଛେ, ତ ସେମାନେ 5.3 ଇଞ୍ଚରେ ବି ମାର୍କିଂ କରି କରି ନେଇପାରବେ। ନାଇଁ ତ 5.5 ଇଞ୍ଚ ବି ଟିକେ ଆଉ ଟିକେ ଡାଉନ୍ କରି କରି ନେଇଗଲେ ଆଉ ଟିକେ ବଡ଼୍ ହେଇଯିବା ଆର୍ମହୋଲ୍। ଏନ୍ତିକିନା ମାର୍କିଂ କରି ସାରଲା ପରେ କର୍ଣ୍ଣର ପାଖରେ ଆମେ 1 ଇଞ୍ଚରେ ଗୁଟେ ମାର୍କ ଦେମା ଆଉ ତାକେ ଗୋଲ୍ କରିଦେମା। ତାପରେ ଦେଖୁନ୍, ମୁଇଁ ଟିକେ ବଡ଼୍ କରି କରି ଦେଖେଇ ଦଉଛେ। ଚେଷ୍ଟ ହଉଛେ ଆମର୍ 9.5 ଇଞ୍ଚରେ ଗୁଟେ ମାର୍କ ଦେମା। 37ର ଚାର୍ ଭାଗରୁ ଭାଗେ ନେଲି ଆଉ 2 ଇଞ୍ଚ ଆମର୍ ଏକ୍ସଟ୍ରା ନେଇଗଲି। ଅଣ୍ଟା ପାଖରେ ଅଛେ ଆମର୍ 32 ଇଞ୍ଚ, ତ ତାକେ ଆମେ ଚାର୍ ଭାଗରେ ଭାଗେ ନେଲା ଆଉ 3 ଇଞ୍ଚ ଆମର୍ ଏକ୍ସଟ୍ରା ନେଲା। 2 ଇଞ୍ଚ ଆମର୍ ଲୁଜ୍ ଟାଇଚ୍ କରବା ଲାଗି ଆଉ 1 ଇଞ୍ଚ ଆମର୍ ଡାଁଟ୍ ଦେବା ଲାଗି। ବ୍ୟାକ୍ ସାଇଡ଼୍‌ରେ ସବୁ ଜାଗାରେ, ସବୁ ବ୍ଲାଉଜ୍‌ରେ, ସବୁ ସାଇଜ୍‌ରେ ଆମକେ 1 ଇଞ୍ଚ ଏକ୍ସଟ୍ରା ନେବା ଲାଗି ପଡ଼୍ସି। ତାପରେ ବ୍ୟାକ୍‌ର ନେକ୍ ହଉଛେ ଆମର୍ 9.5 ଇଞ୍ଚ, ତ 9.5 ଇଞ୍ଚରେ ଗୁଟେ ମାର୍କ ଦେମା। ଏନ୍ତିକିନା ମାର୍କିଂ କରିପାରବେ। ଦେଖୁନ୍, ମୁଇଁ ଲେଖି ଦଉଛେଁ କେତେ କେତେ ଦିଆ ହେଇଛି ଯେ। ଚେଷ୍ଟ ହଉଛେ ଆମର୍ 37 ଇଞ୍ଚ, ତ ତାକେ ଚାର୍ ଭାଗରୁ ଭାଗେ କଲା ପରେ 9.5 ଇଞ୍ଚ ହେଲା। ଇ ଜାଗାରେ ଆମେ 9.5 ଇଞ୍ଚ ନେଲା। ଅଣ୍ଟା ପାଖରେ ହଉଛେ 32 ଇଞ୍ଚ, ତ ତାକେ ଆମେ ଚାର୍ ଭାଗରେ ଭାଗେ ନେଲା ପରେ ଆମର୍ 8 ଇଞ୍ଚ ହେଲା। 8 ଇଞ୍ଚରେ ଗୁଟେ ମାର୍କ ଦେଲା ଆଉ 3 ଇଞ୍ଚ ଆମର୍ ଏକ୍ସଟ୍ରା ନେଲା। ଡାଁଟ୍ କେନ୍ତା କିନା ଦେବେ? ସୋଲ୍ଡରରୁ ପୁରା ସିଧା ସିଧା ମିଡିଲ୍ ପଏଣ୍ଟକେ କାଢ଼ି ଦେବେ ଆରୁ ଡାଁଟ୍ ଦିଆଯିବା। ବ୍ୟାକ୍‌ର ନେକ୍ ହଉଛେ ଆମର୍ 9.5 ଇଞ୍ଚ, ତ ସୋଲ୍ଡର ଜାଗାରେ ତେର୍ଛା କରି କରି ମେଜରମେଣ୍ଟ ଟେପ୍‌କେ ରଖବେ ଆଉ ନେକ୍ ପାଖରେ ଯେନ୍ ଜାଗାରେ ଆମର୍ 9.5 ଇଞ୍ଚ ହେବା, ସେ ଜାଗାରେ ଗୁଟେ ମାର୍କିଂ କରିଦେବେ। ଆର୍ମହୋଲ୍ ହଉଛେ 5.2 ଇଞ୍ଚ, ଡାଉନ୍ କରି କରି ଆମେ ନେଇଗଲା 5.2 ଇଞ୍ଚରେ, ଆଉ ସୋଲ୍ଡର ହଉଛେ 5.2 ଇଞ୍ଚ। ତ ଆମେ ଏତ୍କି ମାର୍କିଂ କରି ସାରଲା ପରେ ଆମେ ତାକେ କାଟିଦେମା। ଦେଖୁନ୍, ଇ ଜାଗାରେ ଆମେ ଯେନ୍ 3 ଇଞ୍ଚ ଏକ୍ସଟ୍ରା ନେଲା, ଏନ୍ତିକିନା 2 ଇଞ୍ଚରେ ଗୁଟେ ମାର୍କ ଦେଲା, ଆଉ ଇ 1 ଇଞ୍ଚ ହଉଛେ ଆମର୍ ଡାଁଟ୍‌ରେ ଯିବା। ଇନୁ ସୋଲ୍ଡର ଜାଗାରୁ ପୁରା ସିଧା ସିଧା ମାର୍କିଂ କରି କରି ଡାଁଟ୍ ଦେଇଦେମା। ତାପରେ ନେକ୍ ସାଇଡ଼୍‌ରୁ 2 ଇଞ୍ଚରେ ଗୁଟେ ମାର୍କ ଦେମା ଆଉ ତାକେ ବକ୍ସ ଭଲିଆ କରିଦେମା। ବକ୍ସ କରି ସାରଲା ପରେ କାଣା କରବେ, ଇତାକେ ଯେନ୍ତା ସେପ୍ କରବା ଲାଗି ଚାହୁଁଥିବେ ନେକ୍‌ର ଡିଜାଇନ୍, ହେନ୍ତିକିନା ଆପଣମାନେ ମାର୍କିଂ କରିଦେବେ। ସବୁ ମାର୍କିଂ ସରିଗଲା, ଏବେ ଆମେ ତାକେ କଟିଂ କରିଦେମା। କଟିଂ କରି ସାରଲା ପରେ ଆମର୍ ବାକି ବଚିଥିବା କପଡ଼ା ଉପରେ ଯେନ୍ ଆମର୍ ବ୍ୟାକ୍ ପାର୍ଟକେ କାଟିଥିଲା, ତାକେ ଏନ୍ତିକିନା ରଖିଦେବେ। ଆଉ ତଲ୍ ସାଇଡ଼୍‌ରୁ ଆମେ 1 ଇଞ୍ଚ ଏକ୍ସଟ୍ରା ନେଇଯିମା। ଇଟା ସବୁ ସାଇଜ୍ ଲାଗି, ସିଙ୍ଗଲ୍ କଟୋରୀ ହେଲେ ବି ନେବେ, ଡବଲ୍ କଟୋରୀ, ପ୍ରିନ୍ସେସ୍ କଟ୍, ସବୁ ସାଇଜ୍‌ରେ ଫ୍ରଣ୍ଟ ପାର୍ଟରେ ଆମକେ 1 ଇଞ୍ଚ ଏକ୍ସଟ୍ରା ନେବା ଲାଗି ପଡ଼୍ସି। ଖାଲି କଲର୍ ବ୍ଲାଉଜ୍‌ରେ ବ୍ୟାକ୍ ସାଇଡ଼୍‌ରେ ଆମକେ 1.5 ଇଞ୍ଚ ଏକ୍ସଟ୍ରା ନେବା ଲାଗି ପଡ଼୍ସି, ଆଉ ଫ୍ରଣ୍ଟ ସାଇଡ଼୍‌ରେ ଛୋଟ୍ ଥିସି। ତ ଆମେ ଆଜି ତ ଆମେ ଡବଲ୍ କଟୋରୀର କଟିଂ କରୁଛୁ, ତ 1 ଇଞ୍ଚ ଆମେ ଏକ୍ସଟ୍ରା ନେଇଗଲା। ଆର୍ମହୋଲ୍ ଯେନ୍ତା ଥିଲା ଆମେ ସେନ୍ତିକିନା ଆଗ ମାର୍କିଂ କରିଦେମା। ଆଉ ସବୁ ସାଇଡ଼୍‌ରୁ ଦେଖୁନ୍, ଆମେ ମାର୍କିଂ ତ କରିଦେଲା। ମାର୍କିଂ କରି ସାରଲା ପରେ ଇ ଯେନ୍ ଆର୍ମହୋଲ୍ ସାଇଡ଼୍‌ରୁ ଆମେ ବକ୍ସ ଭଲିଆ କରିଦେମା। ଏନ୍ତିକିନା ବକ୍ସ କରିଦେବେ ଆଉ ଭିତରକେ ହାଫ୍ ଇଞ୍ଚ ନେଇଯିବେ ଆଉ ଗୁଟେ ମାର୍କ ଦେଇଦେବେ। ସେଟାକେ ଆମେ ଇ ସୋଲଡର ଜାଗାରେ ଆମେ ତାକେ ମିଶେଇ ଦେମା। ସୋଲଡର ପାଖରେ ମିଶେଇ ଦେଲା ପରେ ତାକେ ଆମେ ଗୋଲ କରିଦେମା। ଏନ୍ତି କଲେ କାଣା ହେସି, ଆମର୍ ଖାକ୍ ପାଖରେ ଯେନ୍ ଟିକେ ଉପରକେ କପଡ଼ା ଯେନ୍ ଜମା ହେସି, ହେଟା ଆଉ ନେଇ ହୁଏନେ। ଏନ୍ତିକିନା ଫ୍ରଣ୍ଟ ସାଇଡ଼୍ରେ ଆମକେ ହାଫ୍ ଇଞ୍ଚ ଡାଉନ୍ ହିଁ କରବା ଲାଗି ପଡ଼ବା ଆର୍ମ ହୋଲ୍ରେ। ମାର୍କିଂ କରି ସାରଲା ପରେ ଆମର୍ ଫ୍ରଣ୍ଟ ସାଇଡ଼୍ରୁ ନେକ୍ କାଢ଼ମା, ଆଉ ଯେନ୍ ଆମେ 2 ଇଞ୍ଚ ଏକ୍ସଟ୍ରା ନେଇଥିଲା, ସେଟାକେ ଆଗ ମାର୍କିଂ କରିଦେମା। ମାର୍କିଂ କରି ସାରଲା ପରେ ସିଧା ସିଧା ତାକେ ଗାର୍ ଟାଣିଦେମା। ଗାର୍ ଟାଣି ସାରଲା ପରେ ଫ୍ରଣ୍ଟ ନେକ୍ ଅଛେ 6.5 ଇଞ୍ଚ, ତ 6.5 ଇଞ୍ଚରେ ଗୁଟେ ମାର୍କ ଦେଲି, ଆଉ ଇ ସାଇଡ଼୍ରୁ ଆମେ 2 ଇଞ୍ଚରେ ଗୁଟେ ମାର୍କ ଦେମା ଆଉ ତାକେ ବକ୍ସ ଭଲିଆ କରିଦେମା। ଆରୁ ଯେନ୍ତା ନେକ୍ କରବା ଲାଗି ଚାହୁଁଥିବେ, ହେନ୍ତିକିନା ଆଗ ମାର୍କିଂ କରିଦେବେ। ଇ ସାଇଡ଼୍ରୁ ତ ଆମର୍ କାଞ୍ଚ ଆଉ ବୋତାମ ପଟି ହେସି, ତ ଇ ଜାଗାରେ ଆମର୍ ଭି ପଟି କାଢ଼ମା। ତ ଗୁଟେ ସାଇଡ଼୍ରୁ ଆମେ 4 ଇଞ୍ଚରେ ଗୁଟେ ମାର୍କ ଦେଲି, ଆଉ ଗୁଟେ ସାଇଡ଼୍ରେ 3 ଇଞ୍ଚରେ ଗୁଟେ ମାର୍କ ଦେଇଦେମା। ଆଉ ତାକେ ଯେନ୍ 3 ଇଞ୍ଚର ଗୁଟେ ମାର୍କ ଦେଇଥିଲା, ସେନେ ଆମେ ସିଧା ସିଧା ଗାର୍ ଘିଚିଦେମା। ଯେନ୍ ମାନେ ଭି ପଟିକେ ଟିକେ ଉଷାର୍ ଚାହୁଁଛନ୍ କି ଯେନ୍ ମାନେ ଆଉ ଟିକେ ଭି ପଟିର ଆମର୍ ବଡ଼୍ କରବା ଲାଗି ଚାହୁଁଛନ୍, ତ ସେମାନେ 4 ପଏଣ୍ଟ ବଦଳରେ 4.5 ଇଞ୍ଚ ବି ଆମେ ନେଇ ପାରମା। ଆଉ ଅପୋଜିଟ୍ ସାଇଡ଼୍ରେ 3.5 ଇଞ୍ଚ ନେମା। ଏନ୍ତିକିନା ଭି ପଟିର ମାର୍କିଂ କରାଯାଏସି। ଇ ସାଇଡ଼୍ରୁ 2 ଇଞ୍ଚକେ ଆମେ ଛାଡ଼ିକିନା 4 ଇଞ୍ଚରେ ଗୁଟେ ମାର୍କ ଦେମା, ଆଉ ଯେନ୍ ଆମେ 3 ଇଞ୍ଚ ଡାଉନ୍ କଲା ଆର୍ମ ହୋଲ୍ରେ, ସେନେ ଆମେ 3 ଇଞ୍ଚରେ ଗୁଟେ ମାର୍କ ଦେମା, ଆଉ ନେକ୍ ସାଇଡ଼୍ରୁ ଆମେ ତାକେ ଏନ୍ତିକିନା ଗୋଲ କରି କରି ମିଶେଇ ଦେମା। ଇଟା ଆମର୍ କୋଟରି ବାହାରି ଯିବା। ତାପରେ ଆମର୍ ଏସ୍ ପଟି ବାହାରି ଗଲା, ଭି ପଟି ବାହାରି ଗଲା, କୋଟରି ବାହାରି ଗଲା। କୋଟରିର ଏନ୍ତିକିନା ମିଡିଲ୍ ପଏଣ୍ଟକେ କାଢ଼ିଦେବେ ଆଉ ମାର୍କିଂ କରିଦେବେ। ମାର୍କିଂ କରି ସାରଲା ପରେ ତାକେ ଆମେ ଏନ୍ତିକିନା ମିଶେଇ ଦେମା। ମିଶେଇ ସାରଲା ପରେ ଦେଖୁନ୍, ଇ ଜାଗାରେ ଆମେ କାଁ କର୍ମା, କୋଟରି 1 ଆଉ କୋଟରି 2 ଆମର୍ ବାହାରି ଗଲା। ବାହାରି ସାରଲା ପରେ ଆମେ ତାକେ କଟିଂ କରିଦେମା। ଯଦି କପଡ଼ା ଟିକେ କମ୍ ଥିବା, ତ ଇ କୋଟୋରିକେ ହେନ୍ତିକିନା ଡାଇରେକ୍ଟ ନେଇ କାଟବେ, ତାକେ ଏକ୍ସଟ୍ରା ଆମେ ଗୁଟେ ପେପରରେ ଫାଷ୍ଟ କଟିଂ କର୍ମା, ତାପରେ ଆମେ କୋଟୋରିକେ କାଟମା। କୋଟୋରିକେ କାଟି ସାରଲା ପରେ ତାକେ ବଡ଼ କର୍ମା। ଫାଷ୍ଟ ଆମେ ହ୍ୟାଣ୍ଡ ଲାଗି କପଡ଼ାଟା କାଟିଦେମା। ହ୍ୟାଣ୍ଡ ଲାଗି ଆମକେ କପଡ଼ାକେ ଫୋର୍ ଫୋଲ୍ଡ କରି କରି ରଖିଦେବା ଲାଗି ପଡ଼ବା, ଆଉ ଗୁଟେ ସାଇଡ଼୍ ଖୁଲା ଆଉ ଗୁଟେ ସାଇଡ଼୍ ବନ୍ଦ ଥିବା। ଯେନ୍ ସାଇଡ଼୍ରୁ ବନ୍ଦ ଥିବା, ସେନୁ ଆମେ ମାର୍କିଂ କରବାଟା ଷ୍ଟାର୍ଟ କର୍ମା। ତ ହ୍ୟାଣ୍ଡର ଲେନ୍ଥ ଅଛେ 9 ଇଞ୍ଚ, ତ ତାକେ ଆମେ 1 ଇଞ୍ଚ ପ୍ଲସ୍ କରି କରି 10 ଇଞ୍ଚରେ ଗୁଟେ ମାର୍କ ଦେମା, ଆଉ 3 ଇଞ୍ଚ ଡାଉନ୍ କରି କରି ଗୁଟେ ମାର୍କ ଦେମା, ଆଉ ଉପରକେ ଆମେ ମାର୍କିଂ କର୍ମା, 3.5 ଇଞ୍ଚରେ ଗୁଟେ ମାର୍କ ଦେମା। କାଁ ଯେନେ ଇଟା ହଉଛେ ଆମର୍ ପଫ୍ ହ୍ୟାଣ୍ଡ। ଯେନ୍ ମାନେ ପଫ୍ ହ୍ୟାଣ୍ଡ କରବା ଲାଗି ନେଇ ଚାହେଁବାର୍, ତ ଉପରକେ ଯେନ୍ ଆମେ 3.5 ଇଞ୍ଚର ଗୁଟେ ମାର୍କ ଦେଲା, ସେଟା ଆରୁ ନେଇ ଦେବେନେ। ଏନ୍ତିକିନା ମାର୍କିଂ କରି ସାରଲା ପରେ ଆମର୍ ଯେନ୍ ତିନଟା ଗାର୍ ଅଛେ, ତାର୍ ପରେ ମୋହରି ପାଖରେ ଅଛେ 12 ଇଞ୍ଚ, ତ ତାକେ ଆମେ ଟୁ ଫୋଲ୍ଡ କଲା ପରେ ଆମର୍ 6 ଇଞ୍ଚ ବାହାରଲା। 6 ଇଞ୍ଚରେ ଗୁଟେ ମାର୍କ ଦେଲା ଆଉ 2 ଇଞ୍ଚ ଆମର୍ ଏକ୍ସଟ୍ରା ନେଇଗଲା। ଆର୍ମହୋଲ୍ ଆମର୍ 17.5 ଇଞ୍ଚ ଥିଲା, ତ ମେଜରମେଣ୍ଟ ଟେପ୍କେ ଏନ୍ତି ତେର୍ଛା କରି ରଖିଦେବେ। ଆଉ ଆର୍ମହୋଲ୍ ତ 17.5 ଇଞ୍ଚ ଥିଲା, ତ ଇ ସାଇଡ଼୍ରୁ ଆମେ 8 ଇଞ୍ଚରେ ଗୁଟେ ମାର୍କ ଦେଇଦେମା ଆଉ ତାକେ ହ୍ୟାଣ୍ଡର ସେପ୍ ଦେଇଦେମା ଆଉ 2 ଇଞ୍ଚ ଆମର୍ ଏକ୍ସଟ୍ରା ନେଇଯିମା। ଆମେ ଯେନ୍ତା ନର୍ମାଲ୍ ହ୍ୟାଣ୍ଡ କାଟସୁଁ, ହେନ୍ତିକିନା ହିଁ ମାର୍କିଂ କରାଯାଏସି। ଇ ସାଇଡ଼୍ରୁ ନେଇଗଲି, 4 ଇଞ୍ଚରେ ଗୁଟେ ମାର୍କ ଦେଲି, ଇଟା କାଁ ଯେନା ପଫ୍ ହ୍ୟାଣ୍ଡ ହେବା। ତ ଏନ୍ତିକିନା ଆମେ ହ୍ୟାଣ୍ଡର ସେପ୍ ଦେଇଦେମା, ଆଉ ଯେନ୍ 4 ଇଞ୍ଚରେ ଗୁଟେ ମାର୍କ ଦେଲି, ସେନେ ଆମେ ତାକେ ଏନ୍ତିକିନା ମିଶେଇ ଦେମା। ମିଶେଇକିନା ମାର୍କିଂ କରିଦେମା। ଆଉ ଯେନ୍ ଆମର୍ 2 ଇଞ୍ଚ ଏକ୍ସଟ୍ରା ନେବାର୍ ଥିଲା ଇ ସାଇଡ଼୍ରୁ, ତ ଇ ହ୍ୟାଣ୍ଡକେ ଆମେ କଟିଂ କରି ସାରଲା ପରେ ତାକେ ଆମେ ଜଏଣ୍ଟ କର୍ମା। ଯେନ୍ ଜାଗାରେ ଆମର୍ ଦେଖୁନ୍ 4 ଇଞ୍ଚ ଆମେ ଏକ୍ସଟ୍ରା ନେଇକିନା ଯେନ୍ ମାର୍କିଂ କଲୁ, ସେ ଜାଗା ତକ୍ ଆମର୍ କୁଚ୍ ହେବା। ଆଉ ଇ ସାଇଡ଼୍ରୁ ଆମେ 2 ଇଞ୍ଚ ଏକ୍ସଟ୍ରା କେନ୍ତା କିନା ମାର୍କିଂ କର୍ମା ଦେଖୁନ୍, ଆଗ ଫାଷ୍ଟ ହ୍ୟାଣ୍ଡକେ ଆମେ କାଟିଦେମା। କାଟି ସାରଲା ପରେ ଇ ସାଇଡ଼୍ରୁ 2 ଇଞ୍ଚର ଗୁଟେ ମାର୍କ ଦେମା, ଆଉ ଏକ୍ସଟ୍ରା ଆମର୍ ହାଫ୍ ଇଞ୍ଚ ନେମା, ଯେନ୍ଟାକି ଆମେ ଜଏଣ୍ଟ କର୍ମା କପଡ଼ାକେ। ଏନ୍ତିକିନା ତେର୍ଛା କରି କରି ମାର୍କିଂ କରି କରି କାଟିଦେବେ। କାଟି ସାରଲା ପରେ ଆମେ କଟୋରିକେ ଏବେ ବଡ଼ କର୍ମା। ତ କଟୋରି ବଡ଼ କର୍ବା ଲାଗି ହେଲେ ଗୁଟେ ପେପର୍ ନେଇଗଲି, ଆଉ ଯେନ୍ତା ଅଛେ ସେନ୍ତା କିନା ଆଗ ମାର୍କିଂ କରିଦେମା। ମାର୍କିଂ କରି ସାରଲା ପରେ ଆମେ ତାକେ କାଟିଦେମା। କାଟି ସାରଲା ପରେ ତାକେ ଏନ୍ତିକିନା ତାର୍ ମିଡ଼ିଲ୍ ପଏଣ୍ଟ କାଢ଼ିଦେବେ। ମିଡ଼ିଲ୍ ପଏଣ୍ଟ କାଢ଼ି ସାରଲା ପରେ ତାକେ ଏନ୍ତିକିନା କଟ୍ କରିଦେବେ। ଇଟା ଆମର୍ କଟୋରୀ 1 ଆଉ କଟୋରୀ 2 ବାହାରି ଯିବା। ତାପରେ ଏବେ ଆମେ କପଡ଼ା ଉପରେ ରଖମା, ଆଉ ଯେନ୍ତା ଅଛେ ଆଗ ସେନ୍ତିକିନା ମାର୍କିଂ କରିଦେମା। ଯେନ୍ ସାଇଡ଼୍ରେ ଆମର ଦେଖୁନ୍ ହାଫ୍ ସର୍କଲ୍ ଅଛେ, ସେଟା ହଉଛେ ଆମର୍ ନେକ୍ ସାଇଡ଼୍ରେ ରହେବା, ତ ଆମର୍ ହାଫ୍ ହାଫ୍ ଇଞ୍ଚ ନେଇଯିମା ଆମର୍ ଷ୍ଟିଚିଂ ଲାଗି, ଆଉ ମାର୍କିଂ କରିଦେମା। ଆଉ ଯେନ୍ ମାନକର୍ ମିଡ଼ିଲ୍ ଚେଷ୍ଟରେ 2 ଇଞ୍ଚରୁ ବି ଏକ୍ସଟ୍ରା, 2 ଇଞ୍ଚ ଅଛେ, ତ ସେମାନେ ଇ ସାଇଡ଼୍ ସାଇଡ଼୍ ଆରୁ 1.5 ଇଞ୍ଚ ନେଇଯିବେ। ଆଉ ଯେନ୍ ମାନକର୍ 2 ଇଞ୍ଚରୁ ବି ଏକ୍ସଟ୍ରା ଅଛେ, 3 ଇଞ୍ଚ ଅଛେ, ତ ସାଇଡ଼୍ ସାଇଡ଼୍ ଆରୁ 2 ଇଞ୍ଚ ନେବେ। ଇ ଜାଗାରେ ମୋର୍ ମିଡ଼ିଲ୍ ପଏଣ୍ଟରେ ମୁଇଁ 1.5 ଇଞ୍ଚ ନେଲି ଆଉ ମାର୍କିଂ କରିଦେମା। ଆଉ ହାଫ୍ ସର୍କଲ୍ରେ ଆମେ ହାଫ୍ ହାଫ୍ ଇଞ୍ଚ ନେଇଯିମା ଆଉ ତଲ୍ ସାଇଡ଼୍ରୁ ଆମେ ହାଫ୍ ଇଞ୍ଚ ଏକ୍ସଟ୍ରା ନେମା। ଏନ୍ତିକିନା ମାର୍କିଂ କରବେ। ଦେଖୁନ୍, ମୁଇଁ କେନ୍ତାକିନା ମାର୍କିଂ କରୁଛେଁ। ଏନ୍ତିକିନା ଆମେ କଟୋରୀ 1କେ ବଡ଼ କରାଯାଏସି। ଇ ତଲ୍ ସାଇଡ଼୍ରୁ ହାଫ୍ ଇଞ୍ଚରୁ ଜଷ୍ଟ ଟିକେ ନେଇଗଲି। ଏତ୍କି କରି ସାରଲା ପରେ ଇ ପଏଣ୍ଟରୁ ଇ ପଏଣ୍ଟକେ ଆମେ ମିଶେଇ ଦେମା। କଟୋରୀ 1 ଆଉ କଟୋରୀ 2କେ ସେମ୍ ହେନ୍ତିକିନା ଏଖା ବଢ଼ା ଯାଏସି। ଦେଖୁନ୍, ଏନ୍ତିକିନା ବଢ଼ାବେ। ଏବେ ଆମେ କାଟିଦେମା। ଦେଖୁନ୍, କେତେ ବଡ଼ ହେଇଗଲା କଟୋରୀ 1। ଏନ୍ତିକିନା ବଡ଼ କର୍ମା। ଆଉ କଟୋରୀ 2କେ ବି ସେମ୍ ହେନ୍ତିକିନା ଆଗ କପଡ଼ା ଉପରେ ରଖିଦେବେ, ମାର୍କିଂ କରିଦେବେ ଆଉ ସାଇଡ଼୍ ସାଇଡ଼୍ ଆଡ଼ୁ ଆମର୍ 1.5 1.5 ଇଞ୍ଚ ଏକ୍ସଟ୍ରା ନେଇଯିବେ, କାଁଯେ ନା ତଲ୍ ସାଇଡ଼୍ରେ ବି ଆମକେ ଡାଁଟ୍ ଦେବାକେ ପଡ଼୍ସି। ଆଉ ଯେନ୍ ଆମେ ହାଫ୍ ଇଞ୍ଚ ଯେନ୍ ଏକ୍ସଟ୍ରା ନେଲା, ସେଟା ହଉଛେ ଆମର୍ ଷ୍ଟିଚିଂ ଲାଗି ପଲାବା। ଏନ୍ତିକିନା ମାର୍କିଂ କରିଦେଲା ପରେ ଆମେ ତାକେ କାଟିଦେମା। ତାପରେ ଆମର୍ ବ୍ଲାଉଜ୍ର କପଡ଼ା ଦେଖୁନ୍, ବ୍ଲାଉଜ୍ର କପଡ଼ା ଉପରେ ଆମେ ଯେନ୍ କଟିଂ କରିଥିଲା ହ୍ୟାଣ୍ଡ, ତାପରେ ବ୍ୟାକ୍ ପାର୍ଟ ସମାନ କରି ସାଇଜ୍ କରି ରଖିଦେମା ଆଉ କଟିଂ କର୍ମା। ଏସ୍ ପଟି, ଭି ପଟି ଏତ୍କି ହିଁ ଆମକେ ଦରକାର। ତ ଯଦି ମୋର୍ ଶିଖାବାଟା ଆପଣମାନକେ ଭଲ୍ ଲାଗୁଛେ, ଲାଇକ୍ କରୁନ୍, ସାଙ୍ଗସାଥି ମାନକେ ସେୟାର କରୁନ୍, ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍। ଦେଖା ହେମା ନୂଆ ଭିଡ଼ିଓରେ।